ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛୁ ମସ୍ତ ଥିବେ ବୋଲିକିରି। ଆମେ ବି ବଢ଼ିଆ ଅଛୁଁ। ଆମର ଚ୍ୟାନେଲ୍ ନୀଲମ ଭିଲେଜ ବ୍ଲଗ୍ ଥି ଆପଣଙ୍କୁ ବହୁତ ସାରା welcome. Time ହଉଛେ କେତେ? ସକାଲର ସାଢ଼େ ବାଲା ପାଞ୍ଚ। ତ ଦେଖୁନ୍, ଫୁଲ୍ ରେଡି। ଟାଇମ୍ ହଉଛେ 5:30 ଆଉ ଆମକୁ 6 ବଜେର ବସ୍ ଥି ଯିବାର ଅଛି। ଆଉ କାହିଁ ଯିମୁ, ଏଟା ବି କହି ଦଉଛେଁ। ଏନୁ ଯିମୁ କଣ୍ଟାପାଲି କାକି ଘରକେ, କାକି ଘରୁ ଫେର୍ ଶ୍ଵେତା ଘର ଯିମା ସୁନ୍ଦରଗଡ଼। ଆଉ ଉଠ କହୁଛେଁ, ଜଲ୍ଦି ଉଠବାର ହିଁ ନାଇଁ। ଚାହା ପାନି ଟିକେ ପିଇତୁଁ କି ବ୍ରସ୍ ଫ୍ରସ୍ ହେଲେ କରତା କି ନି, ଉଠଲେ ଯିବୁ କି ନି ଯେ? ହେଁ? ତ ଏନ ମୁଇଁ, ମା ଆଉ ବାବୁ କରି ତିନି ଜଣ ବାହାରମୁ, ତା ଆଗଦି ଫେର୍ ବତାମି ଯେ ଆପଣମାନଙ୍କୁ ବାଟେ ବାଟେ, ହେ ନା? ତ ଯଦି କେହି ବି ଅଛନ୍ ଆମର ଚ୍ୟାନେଲ୍ରେ ନୂଆ ବୋଲେ, ପ୍ଲିଜ୍ ଜଲ୍ଦି ଜଲ୍ଦି ଯାଇକରି ସବସ୍କ୍ରାଇବ୍ କରିଦଉନ୍ ଆଉ ଲାଇକ୍ ଟେ ବି ଜରୁର କରିଦେବେ। ହେଁ? ହେଁ? ଏବେ ସ୍ୱେଟର ପିନ୍ଧବୁ। ଉଠ। ବସ୍ ଥି ଯିମା ପରେ। ତ ଏଟା ଆମେ ବାହାରି ସାରିଲୁନ, ମୁଇଁ, ମା ଆଉ ବାବୁ କରିକିରି, ଯେନ୍ତା କି ଆପଣମାନଙ୍କୁ କହିଲି ନା, ଏଟା ଆମେ ଯାଉଛୁଁ ବସ୍ ଷ୍ଟାଣ୍ଡ ଚାଲି ଚାଲି। ତାର୍ ପରେ ବସ୍ ଷ୍ଟାଣ୍ଡ ନୁ ବସ୍ ଆସବା, ମିଶ୍ର ବସ୍। ପିଙ୍କି ପିଙ୍କି କହିକିରି ସଭେ ପିଙ୍କି କହେସନ୍ ବେଲେ ଇ ଲୋକର୍ ଆଦତ ବି ପିଙ୍କି ହେଇଯାଇଛେ, ବାକି ମିଶ୍ର ବସ୍ ଏ ସେଟା, ମିଶ୍ରା, ମିଶ୍ର ଯେନ୍ଟା ବି କହେବେ। ହେନ ବସିଥିଲୁ, ଜାଡ଼େ କେନ୍ତା ଖୁଡ଼ଖୁଡ଼ଉଛନ୍ ଯେ ଦେଖୁନ୍, ଏନ୍ତା ଆରାମସେ ହେନ ବସିଛନ୍। ଆଉ ରୋଡ଼ କି ନି, ଆମେ ଏନି ଟାଇମ୍ ଟ୍ରକ୍ ଘିର୍ ଘାର୍ ଆନା ଜାନା କରୁଛେ ବେଲେ ନା ଥଣ୍ଡା ଲାଗୁଥିଲା, ହୱା ଥଣ୍ଡା ଥଣ୍ଡା ଆଉଥିଲା। ସକାଲୁ ଆମେ 6:10କେ ଘରୁ ବାହାରିଥିଲୁ, ଏନ ବସଲୁ 15 ମିନିଟ୍ ଟାଇପ୍ର। ତାର୍ ପରେ ବସ୍ ଆସଲା, ବସ୍ ଥି ଗଲୁ, ଯାଇକରି ଡାଇରେକ୍ଟ ପହଞ୍ଚି ଗଲୁ କାକି ଘରକେ। ବାଟେ ଜାଡ଼େ ଆଉ କାଣା ଭିଡ଼ିଓ କରବ, ଶାଲ୍, ସ୍ୱେଟର, ଛୁଆ ପୁତା, ବ୍ୟାଗ୍ ସବୁ ଧରିକରି ତ ପାଗଲ ହେଇଥିବ, ଆଉ କାହିଁର୍ ଭିଡ଼ିଓଟା କରବା। ଆଇଲୁ, ନାସ୍ତା ଦୁଇ ଦୁଇଟା ବରା ଚଟନି ଟିକେ ଟିକେ କରି ଖାଇଲୁ। କାହିଁକି ସକାଲୁ ବାହାରି ଯାଇଥିଲି, ମୁଇଁ ତ କିଛି ନା କରିଥି ନାସ୍ତା। ଚୁଡ଼ା ଚୁଡ଼େ ବୁତରେଇଥିଲୁ, ବୋଇଲେ ଦୁଇ ଦୁଇ ଚାମଚ ଖାଇଲୁ ମା ମୁଇଁ, ଆଉ ଅନ୍ୟ ତ ଚାଏ ତକ୍ ବି ନା ପିଇ। ଭଞ୍ଜା, ହାଏ କର। ହାଏ କର ଦେ। ହାଏ କର ଦେ, ଫଟୋ କରବୁ। ତ ହେନୁ କଣ୍ଟାପାଲି ଘରୁ ବାହାରବାର ତୟାରୀ କରୁଛୁଁ। ଦେଖୁନ୍, ଗୁଟେ ଗାଡ଼ି ଆଗକେ ଲାଗିଛେ, ଗୁଟେ ଗାଡ଼ି ନିହେ ଆସିତେଲ୍। ତ ଦୁଇଟା ଗାଡ଼ି ଥି ହେଇକରି ଯିମୁ। ବହୁତ ସାରା ଯାଇଥିଲୁ, ମା, କାକି, ନାନା, ବହୁତ ସାରା ଲୋକ୍ ଯାଇଥିଲୁ। ଆମେ ଯାଇଥିଲୁ, ନାନୀ ଯାଇଥିଲେ, ସୁନିତା ଯାଇଥିଲେ, ଏନ୍ତା କରି ବହୁତ ଲୋକ୍ ଯାଇଥିଲୁ। ଦେଖୁନ୍, ଗାଡ଼ି ଥି ଅଲରେଡ଼ି ଆବରି ସାରିଲେନ ପଦ୍ଦି ମା, ନାନା ଆଉ ଘରେ ବସିଛନ୍ ସଭେ। ଆଉ କାଣା କହେମି ସେଥି, ହେ ନା? ଏସି କାର୍ ମାନେ ଗେଟ୍ ଖୋଲିଦେବ କି ତୁରନ୍ତ ଏକଦମ୍ ଗୁଟେ ରକମର୍ ସେଣ୍ଟ ଆସି ବସ୍ସି ନା, ଟିକେ ଅଜବ ଲାଗ୍ସି ମତେ। ହେଥିଲାଗି ନା ମୁଇଁ ପହଲେ ନା ବସେ, ଗାଡ଼ି ଚଲଲେ ଯାଇକି ବସ୍ସି ଯେନ ବି ହଉ। ଆଉ ୱିଣ୍ଡୋ ସିଟ୍ ହି ଆବରି ଥିସି, ମତେ ଭଲ୍ ନା ଲାଗି ଟିକେ। ତ ଦେଖୁନ୍, ଆଉ ଗୁଟେ ଗାଡ଼ି ଇଟା ହେଲା, ଆମର ଗାଡ଼ି ଚଲଲା, ଆମେ ଚାଲଲୁ ସୁନ୍ଦରଗଡ଼। ତ ବହୁତ ଜଲ୍ଦି ପହଞ୍ଚି ଯିମୁ। ତ ଚାଲୁନ୍ ଆମର୍ ସାଙ୍ଗେ ଆପଣମାନେ ବି, ଆମେ କାଁ କାଁଟା ସେଲିବ୍ରେସନ୍ କରୁଛୁଁ, କାଁ କାଁଟା ସେଲିବ୍ରେଟ୍ କରୁଛୁଁ, ଆପଣମାନେ ଦେଖିବେ। ଅଲରେଡ଼ି ତ ଷ୍ଟାର୍ଟିଂର ଫଟୋ ମାନଙ୍କୁ ଦେଖିକରି ଜାନି পাৰিଥିବେ ନା, ବହୁତ ମଜା କଲୁ। ବହୁତ ଫାର୍ଷ୍ଟ ଟାଇମ୍ ମୁଇଁ ଯାଇଥିଲି ଏନ୍ତା ପିଠା ଖୁଆ ଘର୍, ଓଡ଼ିଆ ଥି ତ ସାଦ ଖିଆ କେ ଜାନେ କାଣା କହେସନ୍ ଯେ ମୁଇଁ ଜାନିନି। ତ ଏନ୍ତା ଜିନିଷଟା ମୋର୍ ସାଙ୍ଗେ ଲାଇଫ୍ରେ ପହେଲା ବାର ହେଇଛେ। ଲାଇଫ୍ରେ ଫାର୍ଷ୍ଟ ଥର ମୁଇଁ କାହାରିଟା ଦେଖିଛେଁ କି କାହାରିଟା ଜାନିଛେଁ, ଆଉ ହେନ୍ତା ହେଇଛେ। ତ ଚାଲୁନ୍ ଆଜକା ଏନ୍ଜୟ କର୍ମା ସେଟାକେ ବି, ହେ ନା? କେହନି ଜିନିଷଟା ନୂଆ ହଉଥିଲେ ସେଥିରେ ଏନ୍ଜୟ ଅଲଗ୍ ଥିସି ନା। ତ ମୋର୍ ଲାଇଫ୍ରେ ଫାର୍ଷ୍ଟ ଥର ହେଇଛେ ବେଲେ, ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍ରେ ବି ଫାର୍ଷ୍ଟ ଥର ହିଁ କାହାରି ଏନ୍ତା ସେଲିବ୍ରେସନ୍ ହେଇଛେ। ତ ଆପଣମାନଙ୍କୁ କେନ୍ତା ଲାଗଲା ଯେ କହେବେ ଜରୁର। ଆଉ ଏତେ ରୁଲ୍ ରେଗୁଲେସନ୍ କାଣା କେନ୍ତା ମୁଇଁ ତ କିଛି ବି ନାଇଁ ଜାନି, ଲେକିନ୍ ଗଲି ବେଲେ ଯେନ୍ ଯେନ୍ଟା ବି ହେଲା ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରିଛେଁ, ବି ସେ ମୋମେଣ୍ଟକେ କ୍ୟାପଚର୍ କରିଛେଁ, ମତେ ଖୁସ୍ ଲାଗଲା। ଦେଖୁନ୍, ଏଇଟା ଆମେ ପହଞ୍ଚି ଗଲୁ ନା ସରିତା ଘରକେ। ଏଛେନ୍ ଏଣ୍ଟ୍ରି ମାରମୁ ସଭେ ଗୁଡ଼େ ବେଲେ ସରିତା ଚମକି ଯିବେ। ତ ହେନ୍ତା ଏ। ଦେଖୁନ୍, ଏଇଟା କାକି ଯାଉଛନ୍ ଆଗଦି ଆଗଦି ପିଠା ପନା ଧରିକିରି, ଆଉ ଆମେ ତ ଛୁଆ ପୁତା ଧରିକିରି ଯାଉଛୁଁ ଭିତରକେ। ଯାକେ ଯାକେ ଭେଟ୍ ପଡ଼ମୁ, ଏଛେନ୍ ନୂଆ ଯାହାକେ ବି ଭେଟ୍ ପଡ଼ମା, ଯେ ଛୋଟ୍ ଥିବା ତାପନେ ଜୁହାର କରବା, ଯେ ବଡ଼ ଥିବେ ତାହାକୁ ଆମେ ଜୁହାର କର୍ମା। ଏନ୍ତା ଜୁହାର ପାଇଁ ପରିପୁରା ହେମା। ତାର୍ ପରେ ଫେର୍ ବିହା ଯିବା ଆଉ ଆରାମସେ ଭିଡିଓକେ ଏନ୍ଜୟ କର୍ମା, ମଜା ଲାଗ୍ବା, ପିଠା ଖୁଆ ବାଲା ଏନ୍ଜୟ ସେଲିବ୍ରେସନ୍ ନା। ତ ଦେଖୁନ୍, ସଭେ ଜାଡ଼ ମାସ୍ ଏ ବୋଲିକିନି ସଭେ ଖରା ଥି ବସବାର୍ କେ ଇଚ୍ଛା କରୁଥିଲେ। ଏଟା ଛୁଆମାନେ ନାସ୍ତା କରୁଛନ୍ ଜଲ୍ଦି ଜଲ୍ଦି ସେ। ଆଉ ଏଟା ପିଠାପଣା ମାନେ ବାହାର କରା ହେଲାନ। ସବୁ ପିଠା ତ ଆପଣମାନକେ ନାଇଁ ଦେଖାଇ, ଫିର୍ ଭି ଦେଖୁନ୍, କିଛି କିଛି କେ ଦେଖେଇଛେଁ। ସବୁ ଜିନିଷ୍ ନା ଦିଶି ପାରେ, କାଏଁ କି ବହୁତ ସାରା ଭେରାଇଟି ଥିଲା, ହଦ୍ ସେ ଜ୍ୟାଦା ଭେରାଇଟି ଥିଲା। ସେ ତ କେତେ ଖାଇ ପାରୁଥିବେ, କେତେ ନା ଖାଇ ପାରୁଥିବେ ଯେ କେ ଜାନେ। ଯେତ୍କି ଲୋକ୍ ଥିଲୁ ହେତ୍କି ଭେରାଇଟି ଥିଲା, କମ୍ ସେ କମ୍ 25-30 ରକମର ଥିଲା। ତ ଦେଖୁନ୍ କାଣେ ହଉଛେ, ସେ କାଣେ ଖାଇ ପାରବେ, କାଣେ ନା ଖାଇ ପାରବେ, ସେଟା ସେମାନେ ଜାନବେ। ଆମକୁ ଯେନ୍ଟା ଦେବାର ଥିଲା ଆମେ ଦେଲୁ। ତ ଚାଲୁନ୍, ବ୍ଲଗ୍କେ ଏନ୍ଜୟ କରୁନ୍। ବ୍ଲଗ୍ ଭଲ୍ ଲାଗଲେ ଲାଇକ୍ଟେ ଜରୁର କରବେ, ଠିକ୍ ଅଛେ? ଆଉ ଦେଖୁନ୍, ଏ ଛୁଆମାନଙ୍କର ବଦମାସି ନା ଇତନା ଜ୍ୟାଦା ଥିଲା ନା, ଯେନ୍କେ ଗଲେ ପହଞ୍ଚି ଯାଏସନ୍ ବଦମାସି କରବାର୍ ଲାଗି। ସେମାନେ ତ ଯିବେ ହିଁ ଯିବେ, ତାହାରୁ ଜ୍ୟାଦା ବଦମାସ କରି ବସନ୍। ତ ଦେଖୁନ୍, ଡବ୍ବା, କାର୍ଟୁନ୍, ଜରି, ପ୍ଲାଷ୍ଟିକ୍ ପୁରା ଭରି ଯାଇଛେ ଖାଲି ପିଠାପଣାରେ। ତ ହେନ୍ତା ଏ। ତ ଚାଲୁନ୍, ଏତ୍କେ ଆମେ ଷ୍ଟାର୍ଟ କର୍ମା ପିଠା ଖୁଆକେ। ହଁ, କାଢ଼ି ଦେ। ସବାଇ ଟିକେ ଟିକେ ଖୁଆ। ହଁ, ଏଲା ବାବୁ, ଆଉ ଗୋଟେ ପ୍ଲେଟ୍। ତ ଦେଖୁନ୍, ଏଟା ପିଠାପନା ଖୁଆ ପିଆ ସରଲା। ତାର୍ ପରେ ସଭେ ଘେ ନାସ୍ତା କଲୁ। ନାସ୍ତା କରି ସାରଲା ପରେ ଫେର୍ ବୁଲି ବୁଲାକେ ବାହାରଲୁ ଟିକେ ଟିକେ। ତ ଦେଖୁନ୍, ସଭେ ବସିଛୁଁ। ଏଟା ସରିତାର ଯୋଡ଼ିଦାର ବି ଅଛନ୍, ଠାଡ଼ିଛନ୍। ଏନେ ସେନେ ଟିକେ ଟିକେ ଭିଡ଼ିଓ କରୁଥିଲି। ସେ କହୁଥିଲେ ତ, ଏନଟା ଟିକେ କରିଦେବ, ସେନଟା ଟିକେ କରିଦେବ। ମୁଇଁ କେନିନ୍କେ ମନା ବି ନା କରି, ମନା କାଣା କରବେ? ମୁଇଁ କହିଲି, ଭିଡ଼ିଓ କରା ହେବା କି ନାଇଁ ସରିତା କହିଲି ବେଲେ, କାଏଁ କରବ କହିକିରି କହିଲେ। ତ ହେନ୍ତା ଏଇଟା ବୁଲି ବୁଲା କରି ଆସିଲୁ କାକି ଶାଶୁ ଘର ଆଡ଼ୁ, ସରିତାର। ତାର୍ ପରେ ଏଟା ଖାନା ବାନା ଖାଇକେ ବସିଛୁଁ ସଭେ। ନେକ୍ସଟ ଲାଇନ୍ରେ ସରିତା ଆଉ ତାକର୍ ବୋହୁ ବସିଛନ୍, ଆଉ ଇ ଲାଇନ୍ରେ ମୁଇଁ ଆଉ ସୁନିତା କରି ଦୁଇ ଜଣ ବସିଛୁଁ, ନଣନ୍ଦ ଭାଉଜ ବସିଛୁଁ ଯୋଡ଼ା। ଆଉ ଦେଖୁନ୍, ବହୁତ ସାରା ଭେରାଇଟି ବି ହେଇଯାଇଥିଲା ଖାନା ପିନାର। ତ ଏଟା ଆମେ ଖାଇ ବି ବସଲୁ ନା, ଜଲ୍ଦି ଜଲ୍ଦି ଖାଇଲେ ଫେର୍ ଜଲ୍ଦି ବାହାରମୁ, ଜଲ୍ଦି ବାହାରଲେ ଫେର୍ ଘର୍ ବି ତ ଯିବାର ଅଛେ ନା ଆମକୁ। ତ ଜାନିଛନ୍ ଆପଣ, ଡାଇରେକ୍ଟ ପିଠାପାଲି ପଲାମୁ ରାତିରେ। ଜଲ୍ଦି ଖାଇବୁ ବୋଲେ ଯିମା। ତ ଏଟା ଦେଖୁନ୍, ଆମେ ବାହାରଲୁ ନ, ସରିତା କହିଲୁ ଆମେ ଯାଉଛୁ। ଦାଦା, ସରିତା କହିଲୁ ବୋଲେ ରହିଥନ ରେ, କହୁथे ବିଚାରି। ତ କେନ୍ତା ଯିମା କା? ଯେନ୍ତା ହେଲେ ମା ଘରର୍ ଲୋକକେ ଦେଖିଲେ ମନଟା ଟିକେ ଗୁଲଗୁଲା ପସରା ଲାଗ୍ସି ନା, ତ ଚାଲି ଚାଲି କେତେ ଆସେ ଯେ। ହେତେ ଆଇଲ, ହେତେ ପଲାଲ କହିକିରି। କାଁ କରବ, ସେନ୍ତା ତ ଦିନ୍ ଏ, ଯେନ୍ ଦିନେ ରହେବାର୍ କଥା ସେଦିନେ ଆସିକିରି ରହେମୁ ଗା। ଏଛେନ୍ ଯାଏସୁଁ କହିକିରି କହିଲୁ, ଆଉ ଏନ୍ତା ଏଇନା ବାହାରି ଆଇଲୁ। ତ ଚାଲୁନ୍, ଆଜିର ବ୍ଲଗ୍ ବି ସାଙ୍ଗେ ସାଙ୍ଗେ ଏଣ୍ଡ ହେଇଗଲା। ତ ଆପଣମାନଙ୍କୁ କେନ୍ତା ଲାଗଲା ଯେ କହେବେ ଜରୁର। ମୁଇଁ ଆପଣମାନଙ୍କୁ ଭଲ୍ ନା ଲାଗ୍ବା ବୋଲିକିରି ମୁଇଁ ଜାଦା ଭଏସ୍ ଓଭର୍ ନା ଦେଇ। ସମସ୍ତେ ଅଛନ୍, ତାକର୍ ଫ୍ୟାମିଲି, ଆମର୍ ଫ୍ୟାମିଲି ସମସ୍ତେ ଅଛନ୍। ତ bye bye, take care, see you, ଭଲସେ ଥିବେ, ଆମର୍ ଭିଡ଼ିଓ ଦେଖୁଥିବେ।